Hi friends, welcome back to my YouTube channel. ଆଉ ଏବେ ଟାଇମ୍ ହେଇଥିଲା 4:30, 4:45 ବୋଧେ ହେନ୍ତା ହେଇଥିବା। ଆଉ ଏଟା ଆମେ ବାହାରି ଗଲୁନ ମା ଛୁଆ ତିନିଟା। ମାନେ କେତେ ଅନ୍ଧାର ହେଇଛେ ଯେ ଦେଖୁନ୍, ଯେନ୍ଟା କି ଟାଉନରେ ଥିଲା ଲାଇଟ୍ ବେଶୀ ଜନା ପଡୁଥିଲା ନା, ଜନା ନାଇଁ ପଡୁଥାଏ। ଇଟା ଦେଖୁନ୍, ଟାଉନରୁ ଟିକେ ବାହାରି ଗଲୁ କି କେନ୍ତା ଅନ୍ଧାର ଅନ୍ଧାର ହେଇଛେ। ଟିକେ ଟିକେ ଯେତ୍କି ଆଗକେ ଯାଉଥିଲୁ ସେତ୍କି ଟିକେ ଟିକେ ଉଜାଲା ଉଜାଲା ହଉଥିଲା। ଆଉ ଇଟା ଠିକ୍ ଅମାଭନା ଜଙ୍ଗଲକେ ପହଞ୍ଚିଲୁ କି ପୁରା ଉଜାଲା ହେଇଗଲା। ଦେଖିପାରୁଥିବେ କେତେ ସାରା ଜଙ୍ଗଲ ଅଛି ଯେ। ବାକି ଆମର ଆଗେ କେନ୍ସି ଗାଡ଼ି ନା ଆସୁଥାଏ କି ପଛେ ବି କିଛି ନା ଆସୁଥାଏ, ପୁରା ସୁନସାନ ଥିଲା। ବାକି ମତେ ବାଇକ୍ର ପଛଆଡ଼େ ବସିକି ଟିକେ ଡର ଲାଗୁଥିଲା। ଆଉ ପୁରା ଖାଲି ଥିଲା, ସୁନସାନ ଥିଲା। ଦେଖିପାରୁଥିବେ ଭିଡ଼ିଓ ଦେଖିକି। ଆମେ ପହଞ୍ଚି ଗଲୁ ଏବେ କେଦାରନାଥ ମନ୍ଦିର। ଭଗବାନକୁ ଦର୍ଶନ କର୍ମା ଚାଲୁନ୍। ତ ଇ ଟାଇମ୍ରେ ନା ବେଶୀ ଭିଡ଼ ନାଇଁ ହେଇଥାଏ ନ, ପୁରା ସକାଲୁ ସକାଲୁ ଆମେ ପଲେଇ ଆସିଥିଲୁ, ତ ପୁରା ଖାଲି ଖାଲି ଥିଲା। ମସ୍ତ ପୂଜା କଲୁ ଆଉ ଘରକେ ପହଞ୍ଚି ଯାଇଥିଲୁ ନ 7:30, 8 ବଜେ ପାଖାପାଖି। ଆଉ ଦେଖୁନ୍, ଇଟା ବାବୁ ମୁଇଁ ଆଉ ଆଜ୍ଞା ଆଉ ବାବୁ ଆଗେ ଆଗେ ଚାଲିଛନ୍, ମୁଇଁ ମୋର୍ ପଛେ ପଛେ ଚାଲିଛେଁ। ଇନୁ ଇଟା ଦେଖୁନ୍, କେନ୍ତା ଗୁଟେ ପୁରା ଗଛର ଇଟା ଲାଗି ଯାଇଛେ ତଲେ, ତଲେ ନାଇଁ ଯେ ଟିକେ ମିଡ଼ିୟମ୍ ସାଇଜ୍ରେ। ଆଉ ଏଟା ଇନୁ ଜୁତା ଚପଲ ରଖିକିନା ଫିର୍ ଭିତରକେ ଯିମା। ଆଉ ଯେନ୍ ମାନେ ନୁହେଁ ଦେଖନ୍, ଆସିକରି ଦେଖିକରି ଯାଉନ୍, ବହୁତ ବଢ଼ିଆ ହେଇଛେ। ଗଲା ବର୍ଷ ଆସିଥିଲୁ ଯେ ସବୁ ଇଟା ବନା ଚାଲିଥିଲା, ତ କେତ୍କି କିଛି ଭଲ୍ ନାଇଁ ଲାଗୁଥାଏ। ଇ ବର୍ଷ ବହୁତ ବଢ଼ିଆ ଲାଗୁଥିଲା। ପାନି ଦେଖୁନ୍, ପୁରା କଲା ହେଇକିନା ବହୁତ ବଢ଼ିଆ ଲାଗୁଥିଲା। ବାକି ପାନି ଦେଖିକରି ଡର୍ ବି ଲାଗୁଥିଲା। ସେମାନେ ଯେନ୍ତା ଗାଧଉଥିଲେ ଯେ ସେମାନଙ୍କୁ ଦେଖିକରି ଖୁସ୍ ଲାଗୁଥିଲା, ବାକି ପାନି ଦେଖିକରି ମତେ ଟିକେ ଡର୍ ଲାଗୁଥିଲା। ଆଉ ଇନୁ ଇଟା ପୂଜାରୀ ଆଜ୍ଞାକୁ ପଚରଉଥିଲେ, ଆଜ୍ଞା ପୂଜା କରବାର୍ ଲାଗି, ବେଲେ ସେ ହେଟା ଆସ ବୋଲିକିନା କହିଲେ, ବେଲେ ତାଙ୍କର୍ ପଛେ ଆଜ୍ଞା ଯାଉଥିଲେ ଆଉ ମୁଇଁ ଆଗକେ ଟିକେ ଆସଲି ଆଉ ଆପଣମାନଙ୍କୁ ଭଗବାନକୁ ଟିକେ ଦର୍ଶନ କରେଇଦେଲି। ଦେଖୁନ୍ କେଦାରନାଥ ଭଗବାନକୁ ଆଉ ଦର୍ଶନ କରୁନ୍। ଆଉ ମୁଇଁ ତ ଦର୍ଶନ କରି ସାରଲି ଆଉ ଆପଣମାନଙ୍କୁ ଫିର୍ ଦର୍ଶନ କରେଇଦେଲି। ତ ଚାଲୁନ୍ ଫିର୍ ଆଗକେ ଦେଖମା। ଇନୁ ଇଟା ଇମାନେ ଜଲସେଇ କରବାର୍ ଲାଗି ରେଡ଼ି ହଉଛନ୍। ଆଉ ଇଆଡ଼େ ଇଟା ଛୁଆମାନେ ଗାଧୁଥିଲେ, ତାଙ୍କର୍ ଗାଧବାର୍ ଦେଖିକରି ତ ମତେ ଖୁସ୍ ଲାଗୁଥିଲା, ବାକି ପାନି ଦେଖିକରି ଡର୍ ଲାଗୁଥିଲା। ତ ମନ୍ଦିରର ଇ ସାଇଡ଼୍ରେ ଦେଖୁନ୍, ଇନୁ କେନ୍ତା ଛୁଆମାନେ ଗାଧୁଥିଲେ, ହେ ପ୍ରଭୁ! ତାର୍ପରେ ଇଟା ଆଜ୍ଞା ଇମାନଙ୍କର୍ ସାଙ୍ଗେ ଲାଗି ପଡ଼ଲେ, ତାଙ୍କର୍ ସାଙ୍ଗେ ପାନି ଭରବାର୍ ଲାଗି। ଆଉ ଇଟା ସେ ଆଜ୍ଞା ବାଲ୍ଟିରେ ପାନି ଭରି ଭରି ଦଉଥିଲେ, ସେମାନେ ନେଇକି ସେନୁ ଢାଲୁଥିଲେ। ତ ତାଙ୍କୁ ଭଲ୍ ଲାଗ୍ସି ପୂଜା ଉଜା କରବାର୍ ଲାଗି। ଆଉ ପୂଜା କାମରେ ହିଁ ତାଙ୍କୁ ବହୁତ ବଢ଼ିଆ ଲାଗ୍ସି। ତ ସେ ଏଇଟା ପୁରା ଲାଗି ପଡ଼ଲେ ପୂଜା କରବାରେ, ପୁରା ଭରବାର୍ ତକ୍ ସେ ସେନୁ ଠିଆଡ଼ ହେଇକିନା ପାନି ଢାଲୁଥିଲେ। ମାନେ ଦଉଥିଲେ ସେମାନେ ନେଇକିନା। ଆଗକେ ଦେଖୁନ୍, ଯଦି ଭଲ୍ ଲାଗ୍ବା, ପ୍ଲିଜ୍ ଆପଣମାନେ ଟିକେ ଆପଣମାନଙ୍କର୍ ଫ୍ରେଣ୍ଡସ୍, ରିଲେଟିଭ୍ ମାନଙ୍କର୍ ସାଙ୍ଗେ ସେୟାର କରିଦେବେ। ଆପଣମାନେ ତ ସପୋର୍ଟ କରୁଛନ୍, ଆହୁରି ଟିକେ ସପୋର୍ଟ ଦରକାର ଆଉ ଆଗକେ ଯିବାର୍ ଲାଗି। ତ ଆପଣମାନଙ୍କର୍ ସପୋର୍ଟ ସବୁବେଲେ ମତେ ଆଗକେ ନେବା। ତ ମୋର୍ ଆଶା ଆପଣମାନଙ୍କୁ ଭିଡ଼ିଓଟା ବହୁତ ବଢ଼ିଆ ଲାଗିଥିବା। ଆଉ ଦେଖୁନ୍, ଇନୁ ଭଗବାନକୁ ପୁରା ମାନେ ଫୁଲ୍ କଲେନ ଜଲ୍, ସେଇ ପାନିଟା ଯେନ୍ଟା କରୁଛନ୍, ଆଉ ଟିକେ ଟିକେ ଅଛନ୍, ପୁରା ଫୁଲ୍ ହେଇଯିବେ। ତ ଠିକ୍ ଅଛେ ଫ୍ରେଣ୍ଡ। ଦେଖୁନ୍ କେତେ ସୁନ୍ଦର ଜାଗା ହେଇଛେ। ବହୁତ ବଢ଼ିଆ ଅଛି। କେଡ଼େଟେ ବରଗଛ୍ ଅଛି ଦେଖୁନ୍। ଯେନ୍ ମାନେ ନୁହେଁ ଦେଖନ୍, ଆସିକରି ଥରେ ବାବାଙ୍କର ଦର୍ଶନ କରିକରି ଯାଉନ୍, ବହୁତ ବଢ଼ିଆ ଲାଗ୍ବା। ତ ଆଜି ଆମେ ସକାଲୁ ସକାଲୁ ଦେଖିଲେ ଆପଣମାନେ, ପୁରା ରାତି ରାତି ହେଇଥିଲା, ଆମେ ପଲେଇ ଆସିଲୁନ ବାବାଙ୍କର ଦର୍ଶନ କରବାର୍ ଲାଗି କେଦାରନାଥ ମନ୍ଦିର। ଆଉ ଆମେ ଏବେ ପହଞ୍ଚି ଗଲୁନ, ପହଞ୍ଚିକନି ପାନି ଢଲା ହଉଛେ। ଜଣଙ୍କର ଜଲସେଇ ଥିଲା ତ ସେମାନେ ପାନି ଢାଲୁଥିଲେ, ତ ଆଜ୍ଞା ପାନି ଢାଲୁଛନ୍। ଆଉ ପୂଜା ସାମାନ ଦୁକାନ ନାଇଁ ଖୁଲା ହେଇଥାଇ, ତ ମୁଇଁ ଏବେ ପୂଜା ସାମାନ ଆନବାର୍ ଲାଗି ଯାଉଛେଁ। ଦେଖୁନ୍ କେତେ ମାଙ୍କଡ଼ ମାନେ ଅଛନ୍, ଯଦି ମୋର୍ ଫୋନ୍ ଫୋନା ନେଇଗଲେ ବେଲେ ଗଲା। ତ ମୁଇଁ ଇନ ଭିଡ଼ିଓଟା, ଦେଖୁନ୍ କେତେ, ଦେଖୁନ୍। ହେଲାନ ପୂଜା ସାମାନ ଦୁକାନ, ତ ଚାଲୁନ୍ ଆନମା ପୂଜା ସାମାନ। ଦେଖୁନ୍, ମୁଇଁ ପୂଜା ସାମାନ ଆନି ଆସଲି, ଏବେ ଚାଲୁନ୍ ମନ୍ଦିର ଯିମା। ମାଙ୍କଡ଼ ମାନଙ୍କର ଲାଗି ଡର ଲାଗୁଛେ, ତ ଡରି ଡରି ଏଠି ଭିଡ଼ିଓ କରୁଛେଁ। ଆଉ ଗଲା ସମୟରେ ଆସିଥିଲୁ ଯେ ବନ୍ଧେ ପାନି ନା ଥାଇ, ଖାଲି ଥିଲା, ବନ୍ଧଟା ରିପେୟାରିଂ ବନଉଥିଲେ। ଏଇ ବର୍ଷ ପାନି ଅଛି, ବହୁତ ବଢ଼ିଆ ଲାଗୁଛେ। ତ ଠିକ୍ ଅଛି, ଚାଲୁନ୍ ଫିର୍ ଯିମା। ଆଉ ଏବେ ପୂଜା କର୍ମା, ପୂଜା କରି ସାରିଲେ ଫିର୍ ଘରକେ ଯିମା। ତ ଆଜ୍ଞା ଫିର୍ ଡ୍ୟୁଟି ଯିବେ, ହେଥିର୍ଲାଗି ପୁରା ସକାଲୁ ସକାଲୁ ପଲେଇ ଆସିଛେଁ। ତ ଠିକ୍ ଅଛି। श्रीमाधवकुलतिलकं कान्तं कुन्तं कौतुकं दुरार्कजातकं वक्षोरुजं मन्दारनालाजुनम्। କେନ୍ ଆଡ଼େ ଯିମା? ଚାଲ। ଏବେ ଆମର୍ ପୂଜା ସରିଗଲା, ଭୋଗ, ଆଉ ଆମେ ଏବେ ଘରକେ ବାହାରଲୁନ, ଘରକେ ପହଞ୍ଚି ଯିମୁ। 9, 9:30, 9:30, କେତେ ଟାଇମ୍ ଲାଗ୍ବା ଯେ ମୁଇଁ ବି ନାଇଁ ଜାନି। ଆମେ ଏବେ ପୂଜା ସାରି ଦେଲୁନ, ପୂଜା ସାରିକିନା ଏବେ ଘରକେ ଏଇଟା ବାହାରଲୁ। ଆଉ ସକାଲୁ ପଲେଇ ଆସିଥିଲୁ ତ ବେଶୀ ଭିଡ଼ ନାଇଁ ଥାଇ, ଫାଷ୍ଟ ପୂଜା କରିଦେଲୁ। ଆଉ ଏବେ ଆମେ ଚାଲଲୁ ଘରକେ। ଆଜି ତ କିଛି ନାସ୍ତା ନା କଲି, ଆଜ୍ଞା ଯାଇଛନ୍ ନାସ୍ତା ଆନବାର୍ ଲାଗି, ଆଉ ମୋ ବାବୁ ଆମେ ବସିଛୁ। ଆଜ୍ଞା ଆନବାର୍ ଲାଗି ଯାଇଛନ୍। ଆମେ ଏବେ ଘରକେ ଏଇଟା ପହଞ୍ଚି ଗଲୁନ, ପହଞ୍ଚିକିନା ଟିକେ ମୁଇଁ ବସିଛେଁ। ସେ ଆଜ୍ଞା ଡ୍ରେସ୍ ଚେଞ୍ଜ କରିକିରି ସେ ଅଫିସ୍ ପଲାଲେନ, ଆଉ ବାବୁ ଘରେ ଅଛି। ବାବୁ ସ୍କୁଲ୍ ନାଇଁ ଯା କହେଲା। ଆଉ ଆଜି ସ୍କୁଲରେ କିଛି ବି ନାଇଁନ, ଖାଲି ରାକ୍ଷୀ ସେଲିବ୍ରେସନ୍ ଅଛେ ତାଙ୍କର୍ ସ୍କୁଲରେ। ତ ମୁଇଁ ବି ତାହାକେ ନାଇଁ ପଠେଇ। ଆଉ ଆମେ ପଲେଇ ଆସିଥିଲୁ ଘରକେ, 7:40 ଆଡ଼େ ଆସିଥିଲୁ। ଆଉ ବାବୁର୍ ସ୍କୁଲ ଥିଲା 8:30ରେ, ସେ ଯାଇଥିଲେ ଯାଇ ବି ପାରିଥିତା, ତ ମୁଇଁ ନାଇଁ ଯା କହେଲା। ତ ଠିକ୍ ଅଛେ କହେଲି। ସେ ବି 4:30ରେ ଉଠିଛେ, ହଇରାଣ ହେଇଛେ ଛୁଆ ଲୋକ୍। ବେଲେ ଘରେ ରହ କହେଲି, ଘରେ ରହେଲେ କାଣା ବେଶୀ ବଦମାସି କରବା। ତ ଫିର୍ ବି ସ୍କୁଲ ଗଲେ ବି ସେ 8:30, 9 ବଜେ ଭିତରେ ଯିବା, 10, 10:30କେ ପଲେଇ ଆସବା। ତ ହେଥିର୍ଲାଗି ସେ ଘରେ ଖେଲୁ ଗୁଟେ ଦିନ। ତ ଠିକ୍ ଅଛେ ଫିର୍।